ସୋ ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, welcome back to my YouTube channel. ତ କେନ୍ତା ଅଛ ଭାଇମାନେ? ଆଶା କରୁଛେଁ ସବେ ଭଲ୍ ଥିବ, ମୁଇଁ ବି ବହୁତ ଭଲ୍ ଅଛେଁ। ତ ୱେଲକମ୍ କରୁଛେଁ ଗୁଟେ ମୋର୍ ନୂଆ ଫ୍ରେଶ୍ ବ୍ଲଗ୍‌କେ ଗାଇସ୍। ତ ଆଜି ଯେନ୍ଟା କି ୟୁଟ୍ୟୁବ୍‌ର ଥମ୍ବନେଲ୍, ୟୁଟ୍ୟୁବ୍‌ର ଟାଇଟଲ୍ ଦେଖିକି ଜାନି ଯାଇଥିବେ କେନ୍ ଟପିକ୍‌ରେ ଆମେ କଥା ହେବାକେ ଯାଉଛେଁ। କାଏଁ କି ଗାଇସ୍, ଆମର୍ ଗାଁରେ ଆଜି ବହୁତ ପ୍ରବଳ ବର୍ଷା ହେଲା, ତ ଆମେ ମାଛ୍ ମାରଲି ଯିମୁ ଜୋରକେ, କାଏଁ କି ଜୋରରେ ପାଏନ୍ ପେକ୍ ହେଇଯାଇଛେ। ତ ଗାଇସ୍, ଇଟା ଦେଖ, ମୋର୍ ପପୁ ଆର୍ ମୁଇଁ କରି ବାହାରି ଗଲୁ ମୋର୍ ବୁଲେଟ୍ ଧରିକି, ଯେନ୍ଟା କି ମାଛ୍ ମାରି ଯିବାର୍ ଲାଗି ଜୋରକେ। ତ ଗାଇସ୍, ମୁଇଁ ଆପଣମାନକେ ଜୋରକେ ପହଞ୍ଚି କରି ଦେଖଉଛେଁ। ତ ଏଇଟା ରାସ୍ତାର ପହିଲା ନଜାରା ଟିକେ ଦେଖୁନ୍ ଗାଇସ୍, ପୁରା ଯେନ୍ଟା କି ପାଏନ୍ ପେକ୍ ହେଇଯାଇଥିଲା ରାସ୍ତାନେ, ଆପଣମାନେ ଦେଖି ବି ପାରୁଥିବେ। ତ ପାଏନ୍ ପୁରା ପେକ୍ ହେଇଥିଲା, ତ ଗାଇସ୍, ବହୁତ ଭଲ୍ ବି ଲାଗଲା, ଗାଡ଼ି ସଫା ହେଇଗଲା। ତ ଗାଇସ୍, ଫାଇନାଲି ପହଞ୍ଚି ବି ଗଲୁନ, ମୋର୍ ଦଦା ଯେନ୍ଟା କି ଜାଲ୍ ଧରିଛେ, ଦେଖି ବି ପାରୁଥିବ। ତ ଜାଲ୍ ଧରିକରି ଏଇଟା ଗାଇସ୍, ଆମେ ଜୋରକେ ଆସି ଗଲୁନେ। ଜୋରକେ ପହଞ୍ଚିଲା ପରେ ଦେଖଉଛେଁ ଗାଇସ୍ ଆପଣମାନକେ। ତ ଗାଇସ୍, ଏଇଟା ଜୋରକେ ଆସି ବି ଗଲୁନେ, ଦେଖି ପାରୁଥିବ, ପାଏନ୍ ବହୁତ କାଦୋ ପାଏନ୍ ଆସୁଛେ, ଯେନ୍ଟା କି ଆମର୍ ଗାଁରେ ବହୁତ ଯେନ୍ଟା ବଏଡ଼ ଆସିଥିଲା। ତ ଗାଇସ୍, ଏଇଟା ମୁଇଁ ଦେଖ, ଏଇଟା ଫାଇନାଲି ପହିଲା ଜାଲ୍ ଟେକୁଛେଁ ଗାଇସ୍, କେତେ କାଣା ମାଛ୍ ମିଲଛେ ଦେଖି ପାରୁଥିବ। ମୁଇଁ ଦେଖ ଫାର୍ଷ୍ଟ ଟାଇମ୍ ଟେକୁଛେଁ ଯେ ଗାଇସ୍, ଏଇଟା ଜାଲ୍ ଟେକବାରେ ବହୁତ ପ୍ରୋବ୍ଲେମ୍, ଦିକ୍କତ ହଉଛେ, ଦେଖି ପାରୁଥିବ। ଯେନ୍ଟା କି ଡରି ଡରି ବା ଟେକି ନି ପାରବା, ତ ସେ ବହୁତ କଷ୍ଟ ଟେକୁଛେଁ। ତ ଗାଇସ୍, ପହିଲା ଜାଲ୍‌ରେ ତ କିଛି ନାଇଁ ପଡ଼ିଥିଲେ, ବାକି ସେକେଣ୍ଡ ଜାଲ୍‌ରେ କେନ୍ତା କାଣା ପଡୁଛନ୍ ଦେଖମା। ତ ମୋର୍ ଦାଦା ଆର୍ ମୁଇଁ ଏଇଟା ଟେକୁଛୁଁ ଗାଇସ୍, ଯେନ୍ଟା କି ଗୁଟେ ଟେକି ନି ପାରନି, ତ ମୋର୍ ଦାଦା ହେଲ୍ପ କରବାର୍ ଲାଗି ପଲେଇ ଆଇଲା। ତ ଗାଇସ୍, ଏବେ ଚାର୍ ପାଞ୍ଚ ପଟ ମାଛ୍ ପଡ଼ିଛନ୍। ତ ପହିଲା ରାପି ରୁପା ଦେଇ ସାରଲା ପରେ ଗାଇସ୍, ଏନେ ଯେନ୍ ମାଛ୍ ନି ପଡ଼ଲା, ତ ଟିକେ ଯୋଉ ଅଁଟେ ପାଏନ୍‌କେ ପଲେଇ ଆସିନେ। ଦେଖି ପାରୁଥିବ, ଅଁଟେ ପାଏନ୍‌କେ ଆସଲା ପରେ ଏଟା ଟେକୁଛେଁ ଗାଇସ୍। ତ କେତେ କାଣା ମାଛ୍ ମିଲୁଛନ୍ ଦେଖମା, ଚାଲନ୍ ଆଗକେ ଭିଡ଼ିଓରେ ବନେ ରହନ୍। ତ ଗାଇସ୍, ଯେନ୍ଟା କି ଦୁଇରୁ ତିନ୍ ପଟ ଏଟା ଝୁରି ପଡ଼ିଥିଲେ ଗାଇସ୍, ଆପଣମାନକେ ନି ଦିଶୁଥିବା, କାଏଁ କି ଟିକେ ଏଟା ଭୁରି ଭୁରି କରୁଥିଲା ବେଲେ କ୍ୟାମେରା ଟିକେ ପଛରେ ହେଇକରି ମୋର୍ ଦଦା ସୁଟିଂ କରୁଥିଲା। ତ ଆଗକେ ପାଏନ୍ ଛାଡ଼ଲେ ଆପଣମାନକେ ଯେନ୍ଟା କି ଏବେ ଅଲଗା ଜାଲ୍ ପକଉଛେଁ। ତ ଗାଇସ୍, ଦେଖ, ଏଟା ପହିଲା ଫେର୍ ସେ 3 ନମ୍ବର ଜାଲ୍ ନାଇଁ, ଏଟା ଦେଖ ଗାଇସ୍, ଏଟା ଛଅ ସାତ ପଟ ପଡ଼ିଛନ୍, ଏଟା ଯେନ୍ଟା କି ଛୋଟ ଛୋଟ ଝୁରି ମାନେ। ତ ଗାଇସ୍, ଏଟା ଯେନ୍ଟା କି ତାପରେ ଫେର୍ ସେ ଆମେ ଏଟା ଗାଇସ୍ ଫେର୍ ଟେକି ବସନୁ ନା, ଟେକି ଦେଲା ପରେ ଦେଖ ଗାଇସ୍, ଫେର୍ ସେ ମାଛ୍ କେତେ ପଡ଼ିଛନ୍ ଯେ ବହୁତ ପଡୁଛନ୍। ଦେଖି ପାରୁଥିବ ବି ଲାଇଭ୍ 10-15 ପଟ। ତ ଗାଇସ୍, ଯେନ୍ଟା କି ଏବେ ତ ଟେକଲା ପରେ ସବୁବେଲେ ମାଛ୍ ମିଲୁଛନ୍ ଗାଇସ୍, କେନ୍ ଜାଲ୍ ନେବେ ଖାଲି ନା, ଆପଣମାନେ ଦେଖି ପାରୁଥିବେ। ଆର୍ ଆପଣମାନେ ଯଦି ମାଛ୍ ମାରସନ୍ ବେଲେ କମେଣ୍ଟ ସେକ୍ସନରେ କହେବେ ଗାଇସ୍ କି କେନ୍ତା କି ଆମେ କାଣା ଭୁଲ୍ କରୁଛୁଁ କି କେନ୍ତା କଲେ ଆର୍ ମାଛ୍ ମାରି ହେବା କି ମାଛ୍ ପାଏମୁ। ତ ଆପଣମାନେ ବତାବେ ଗାଇସ୍। ତ ମୁଇଁ ଯେତେ ଜାନସି ହେତେ କରୁଛେଁ। ଆର୍ ଆପଣମାନେ ପ୍ୟାର୍ ଆର୍ ସପୋର୍ଟ ଟିକେ ନିହାତି ଦରକାର। ଆପଣମାନେ ପ୍ୟାର୍ ସପୋର୍ଟ ଦେଲେ ମୁଇଁ ଆଗକେ ବଢ଼ି ପାରମି। ଆରୁ ଆଗର୍ ଭିଡ଼ିଓ ମାନକେ ତ ବହୁତ ସାରା ପ୍ୟାର୍ ଦେଲେ ଗାଇସ୍, ଆର୍ ଆଶା କରୁଛେଁ ଆଗକେ ବି ବହୁତ ପ୍ୟାର୍ ଦେବେ। ତ ଗାଇସ୍, ଦେଖ, ଏଇଟା ଫେର୍ ମୋର୍ ଦଦା ଆର୍ ମୁଇଁ ଟେକୁଛୁଁ, ଲେକିନ୍ ଟେକି ନି ପାରବା, କାଏଁ କି ଗୁଟେ ଖାଲ୍ ଅଛେ ଇନେ, ଲେକିନ୍ ମାଛ୍ ପଡୁଛନ୍, ହେଲେ ଖାଲ୍ ଲାଗି ଟିକେ ଟେକବାର୍ ନେ ବହୁତ ପ୍ରୋବ୍ଲେମ୍ ହଉଛେ। ତ ଗାଇସ୍, ଦେଖ, ପଡ଼ିଛନ୍ କି ମାଛ୍ ଦେଖଉଛେଁ, ବାକି ମାଛ୍ ପଡ଼ିଛନ୍ ଗାଇସ୍, ଦେଖି ପାରୁଥିବ ଏଇଟା। ମାଛ୍ ତ ବହୁତ ପଡୁଥିଲେ, ବାକି ମାଛ୍ ମାରବାର୍ ଲାଗି ବହୁତ ମଜା ବି ଆସୁଥିଲା, ମାଛ୍ ମାରି ଯାଇଥିନୁ ଯେ, କାଏଁ କି ଇନେ କ୍ରାଉଡ୍ ପିପୁଲ୍ ବହୁତ ଥିଲେ, ମାଛ୍ ମାରା ଦେଖୁଥିଲେ ବହୁତ ଲୋକ୍। ତ ଏଇଟା ମୋର୍ ଦଦା କାଣା କହୁଛେ ବି ଶୁନି ପାରୁଥିବ ଯେ ଗୁଟେ ମୁନା ପେକ୍ ହେଲେ ମାଛ୍ ନେଇକରି ଯିମୁ ବୋଲିକରି, ଆରୁ ଘରେ ବି ଫୋନ୍ ବି କରିଦେଲା ନାଇଁ କି ମସଲା ବାଟ ବୋଲିକରି। ତ ଗାଇସ୍, ଦେଖ, ଫେର୍ ସେ ଆମେ ଯେନ୍ଟା ଟେକୁଛୁ ମୋର୍ ଦଦା ଆର୍ ମୁଇଁ ଜାଲ୍, ଦେଖି ପାରୁଥିବ। ତ ଜୋରରେ ମାଛ୍ ମାରବାର୍ ଲାଗି ବହୁତ ଭଲ୍ ବି ଲାଗ୍ସି ଗାଇସ୍। ତ ଆମେ ହେଥିର୍ଲାଗି ଦୁଇ ଭାଇ କେତେ ମେହନତରେ ମାରୁଛୁଁ, ଦେଖି ପାରୁଥିବ। ଲେକିନ୍ ଏତେ ବଡ଼ ବଡ଼ ପୁଟିସ୍ ଆର୍ ଝୁରିଆ ମାନେ ମିଲୁଛନ୍ ଇଠାନେ। ଆର୍ ଆପଣମାନେ ପ୍ୟାର୍ ଆର୍ ସପୋର୍ଟ ତ ନିହାତି ଦରକାର ଗାଇସ୍। ଆର୍ ଆପଣମାନେ ଏତେ ଭିଡ଼ିଓ ତ ଦେଖୁଛନ୍, ଲାଇକ୍ ସବସ୍କ୍ରାଇବ୍ ନାଇଁ କରବା ପ୍ଲିଜ୍। ଆପଣମାନେ ଲାଇକ୍ ସବସ୍କ୍ରାଇବ୍ ଟିକେ କଲେ ମୁଇଁ ଆଗକେ ବଢ଼ି ପାରମି। ଆର୍ ଆପଣମାନଙ୍କର ପ୍ୟାର୍ ଆର୍ ସପୋର୍ଟ ନିହାତି ଦରକାର। ତ ଗାଇସ୍, ଆଜିର୍ ଲାଗି ଏତେ ହିଁ, ଆଉ ଗୁଟେ ନେକ୍ସଟ ବ୍ଲଗ୍‌ରେ ଭେଟ୍ ପଡ଼ମା। ତ ଜୟ ମା ମାଣିକେଶ୍ୱରୀ, ଜୟ ମା ବୁଢ଼ୀ ବସ୍ତାନି। ଆଶା କରୁଛେଁ ସବେ ଭଲ୍ ଥିବ। ଆଉ ଗୁଟେ ଫ୍ରେଶ୍ ବ୍ଲଗ୍‌ରେ ଭେଟ୍ ପଡ଼ମା।